ହ୍ୟାଲୋ ଗାଇସ୍, କେନ୍ତା ଅଛନ୍ ଆପଣମାନେ? ମୁଇଁ ବହୁତ ଭଲ୍ ଅଛେଁ। ଆଉ ଆଜି ବହୁତ ଦିନ ପରେ ମୁଇଁ ଗୁଟେ ଭିଡ଼ିଓ ଅପଲୋଡ଼ କରିଛେଁ। କାଁ କରି କରି ମଝିରେ ମୋର୍ ବହୁତଟେ ଏକ୍ଜାମ୍ ମାନେ ଥିଲା ବେଲେ ମୁଇଁ ଭିଡ଼ିଓ ଅପଲୋଡ଼ କରି ନା ପାରୁଥାଇ। ହାଲାକି ବନେଇକି ରଖିଛେଁ ସବୁ ଭିଡ଼ିଓ, କିନ୍ତୁ ଅପଲୋଡ଼ କରି ନା ପାରୁଥାଇ। ଇଟା ବନଉଛେଁ ମୁଇଁ, ଦେଖୁନ୍, ଏଗ୍ ମ୍ୟାଗି, ଯେନ୍ଟା କି ବହୁତ ଟେଷ୍ଟି ଲାଗ୍ସି, ୟମ୍ ୟମ୍। ମୋର୍ ମମି କହିଲେ, "ଚାଲ୍ ତ ଟ୍ରାଏ କର୍ମା" କହିଲେ। ଚାରିଆଡ଼େ ତ ବନଉଛନ୍, ଆମେ ବି ଟ୍ରାଏ କର୍ମା କହିଲେ, ଆମେ ଟ୍ରାଏ କରୁଛୁଁ ଇଟା ଦୁଇ ମା ଝି। ଆଉ ଦେଖୁନ୍, ଇଟା ବନ୍ଧାକୋବି, କ୍ୟାପ୍ସିକମ୍ ସବୁକେ ପିଆଜରେ ଫ୍ରାଏ କରିଦେଉଛୁଁ। କେନ୍ତା କେନ୍ତା କରାହଉଛେ ତ ଆପଣ ଦେଖିପାରୁଥିବେ। ଆରୁ ଭଲସେ କାଟିକିରି ଚପ୍ ଚପ୍, ବହୁତ ବାରିକ୍ ବାରିକ୍ କାଟିକିରି ଇଟା ସବୁ ଫ୍ରାଏ କରିକିରି, ତାପରେ ସେଥିରେ ହଲ୍ଦି, ନୁନ୍, ମିର୍ଚା ଦେଇକିରି ସେଥିରେ ଆମେ ଯୁଡ଼େ ଏଗ୍କେ ଭାଙ୍ଗିକରି ଦେମା, ସେଥିରେ କ୍ରାକ୍ କରିକରି ଦେମା, ଏଗ୍କେ ଭଲସେ ଫ୍ରାଏ ହେବାର୍କେ ଦେମା, ଆଉ ତାପରେ ଯାଇକି ସେଥିରେ ମ୍ୟାଗି ଦେମା ଆଉ ଆଗକେ ପ୍ରୋସେସ୍ କର୍ମା। ଚାଲୁନ୍, ଆପଣ ଇଟା ଆଗକେ ଦେଖୁନ୍ ଆଉ ସବୁ ଜାନିଯିବେ ଇଟା କେନ୍ତା କେନ୍ତା କରି କରାହଉଛେ। ଦେଖୁନ୍, ଇହାଦେ ଆମେ ଏଥିରେ ଅଣ୍ଡା ଫଟେଇକରି ଦେଇଦେଲା। ତାପରେ ଇଟାକେ ଭୁଜିଆ, ଭୁଜିଆ ତ ସବକର୍ ଘରେ ବନୁଥିବା, ହେନ୍ତା ହିଁ ବନାବାର ଅଛେ। ଭୁଜିଆ ବଗେର୍ ଏଗ୍ ଭୁଜି ଯେନ୍ତା ବନାସୁଁ, ହେନ୍ତା ହିଁ ଇଟାକେ ଫ୍ରାଏ କରବାର ଅଛେ ଆଗକେ ଆଗକେ। ଦେଖୁନ୍, ଇଟା ଯୁଡ଼େ ଅଣ୍ଡା ଦେଇ ଦିଆଗଲା। ତାପରେ ଇଟାକେ ଫ୍ରାଏ କରାଯିବା ଭଲସେ, ଭୁଜିଆ ଏନ୍ତା ଭାଜି ଦିଆଯିବା। ଇଟା ବନାବାର ଭିତରେ, ଇଟା କାଣା କି ଆମେ ସନ୍ଧ୍ୟା ବେଲେ ବନଉଛୁ, ସନ୍ଧ୍ୟା ନାସ୍ତା ଲାଗି। ବେଲେ ଇଟା ବନାବାର ଭିତରେ ମମି ଆଉ ମୁଇଁ କମ୍ପିଟିସନ୍ କରବାର ଗୁଟେ ଆର୍ଗ୍ୟୁମେଣ୍ଟ କରୁଥିଲୁ ଯେ କିଏ କାହାରନୁ ବେଶୀ ଭଲ୍ ବନେଇ ପାରସି ଖାନା, ଯେନ୍ ବି ଖାନା ହଉ, କିଏ ଜହ ଭଲ୍ ବନେଇ ପାରସି। ବେଲେ ଆପଣମାନେ କାଣା କହୁଛନ୍, କହୁନ୍ ଟିକେ। ଆପଣଙ୍କର ସଜେସନ୍ ଅଛି କାଁ? ଆମର୍ ଦୁଇ ମା ଝିର ଭିତରେ କମ୍ପିଟିସନ୍ ଦେଖବାର୍ ଲାଗି କିଏ କେତେ ଟେଷ୍ଟି ଖାନା ବନେଇ ପାରସି ଯେ, ଯଦି ଆପଣ ଚାହୁଁଛନ୍ ବେଲେ ବତେଇଦେବେ। ଇହାଦେ ଦେଖୁନ୍, ଆମର୍ ଭୁଜିଆଟା ରେଡ଼ି ହେଇଗଲାନ। ବହୁତ ଟେଷ୍ଟି ଦେଖାଯାଉଛେ ଆର୍ ସିମ୍ପଲ୍ ଦେଖାଯାଉଛେ। ତାପରେ ଯେନ୍ ସାଧା ମ୍ୟାଗିକେ ବଏଲ୍ କରି କରି ରଖାଯାଇଥିଲା, ସେଟାକେ ଆମେ ଦେଇଦେମା। ମ୍ୟାଗି ହଉ, ଇପି ହଉ, ଯେନ୍ସି ବି ନୁଡଲ୍ସ ହଉ, ସେଟାକେ ଖାଲି ବିନା ମସଲାରେ ବଏଲ୍ କରି କରି ସେଥିରେ ଦେଇଦେମା। ଆର୍ ମିକ୍ସ ମସଲାରେ ବି ବଏଲ୍ କରି କରି ଦେଲେ ବେଶୀ ବି ହେନ୍ତା ଟେଷ୍ଟ ଲାଗ୍ସି, କାଁ କରି ମସଲା ବି ପାନିରେ ବୁଡ଼୍ସି ନା, ବେଲେ ବେଶୀ ଟେଷ୍ଟ ଲାଗ୍ସି ଯଦି ଫୁଟ୍ସି ସେଟା ପାନିରେ ବେଲେ, ଗରମ ପାନିରେ। କିନ୍ତୁ ଏନ୍ତା ବି ଟ୍ରାଏ କଲେ ବହୁତ ଟେଷ୍ଟି ଲାଗୁଥିଲା। ଆମେ ସାଧା ମ୍ୟାଗିକେ ବଏଲ୍ କରି କରି ଏଥିରେ ଦେଇଛୁଁ, ଆରୁ ସବୁକେ ମିକ୍ସ କରି କରି ତାର୍ ଉପରେ ତାପରେ ମ୍ୟାଗି ମସଲା ଦେମା, ଆଉ ମିଟ୍ ମସଲା ଟିକେ ଦେଇଦେମା, ଆରୁ କିଛି ହେନ୍ତା ସବଜି ମସଲା କିଛି ହେନ୍ତା ଥିବା ବେଲେ, ଘରେ ଯେନ୍ ମସଲା ବି ଥିବା ଆଭେଲେବଲ୍ କିଚେନ୍ରେ, ସବୁ ମସଲା ତ ହେନ୍ତା ବି ଥିସି, ଯେନ୍ ମସଲା ବି ଥିବା ଆମେ ସେଥିରେ ଦେଇଦେମା। ଆଉ ସେଟାକେ ଟିକେ ଓଲଟ ପାଲଟ କରି କରି ଫ୍ରାଏ କରିଦେମା। ତାପରେ ବାହାର କରି କରି ସର୍ଭିଂ ପ୍ଲେଟ୍ରେ ବାହାର କରି କରି ସେଥିରେ ସସ୍ ଟିକେ ଦେଇଦେମା ଆଉ ସେଟାକେ ଟ୍ରାଏ କର୍ମା। ବହୁତ ଟେଷ୍ଟି ଲାଗୁଥିଲା, ଆପଣମାନେ ବି ଟ୍ରାଏ କରବେ। ଏତ୍କି ଟେଷ୍ଟି ମୁଇଁ ଏନ୍ତା ମ୍ୟାଗି ତ ଖାଇ ନାଇଁ ଥାଇ। ଆମେ କାଣା କି ବାହାରକେ ତ ଯାଉ ନାଇଁ, ବାହାରେ ଆମର୍ ଆଖେ ପାଖେ ହେନ୍ତା ମ୍ୟାଗି ବାହାରେ ମିଲଲା ଜାଗା ବି ନାଇଁନ, ବେଲେ ଆମେ ଘରେ ହିଁ ଟ୍ରାଏ କରସୁଁ। ବେଲେ ବହୁତ ଟେଷ୍ଟି ଲାଗୁଥିଲା ଏଇ ମ୍ୟାଗି, ସତେ ବହୁତ ଟେଷ୍ଟି ଲାଗୁଥିଲା। ଆରୁ ସତେ ଆପଣମାନେ ଟ୍ରାଏ ବି କରି କରି ଦେଖବେ, ବହୁତ ଟେଷ୍ଟି ଲାଗୁଥିଲା। ଇଟା ବନେଇକେ ଟ୍ରାଏ କରବେ ଆଉ ଆପଣମାନଙ୍କର ଘରର ଲୋକ ସବକୁ ଖୁଆବେ ଆପଣମାନେ। ଆଉ କେନ୍ତା ଲାଗଲା ଯେ ସବକର୍ ରିଭ୍ୟୁ ନେବେ ଆର୍ ଆମକୁ କମେଣ୍ଟ କରବାର୍ ଭୁଲବେ ନାଇଁ। କେନ୍ତା ଲାଗଲା ଯେ ଆମକୁ ସିଓର ବତାବେ। Thank you, bye bye.